ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସକାଳର ବ୍ରେକଫାଷ୍ଟ ଲାଗି ଦହି ଚୁଡ଼ାର ରେସିପି। ଆଶା କରୁଛେଁ ଦହି ଚୁଡ଼ାର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆଜିର ଏଇ ରେସିପି ଆପଣମାନକେ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ଆଜିର ଦହି ଚୁଡ଼ାର ଏଇ ସୁଆଦିଆ ରେସିପି ଆରମ୍ଭ କର୍ମା। ଦହି ଚୁଡ଼ା ବନାବାର୍ ଲାଗି ମୁଇଁ କାଁ କାଣା ୟୁଜ୍ କରୁଛେଁ, ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଇନେ ଗୁଟେ ପ୍ଲେଟ୍ରେ ମୁଇଁ ସବୁ ରେଡି କରିକି ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। କଦଳୀକେ ଏନ୍ତା ଛୋଟ ଛୋଟ ପିସେସ୍ରେ ମୁଇଁ କାଟିକି ନେଇଯାଇଛେଁ। ତା ସାଙ୍ଗେ ଇନେ ମୁଇଁ ନେଇଯାଇଛେଁ ନଡ଼ିଆକେ, ନଡ଼ିଆକେ ଗ୍ରେଟ୍ କରିକି ନେଇଯାଇଛେଁ। ତା ସାଙ୍ଗେ ଇନେ ନେଇଯାଇଛେଁ 3 ଚାମଚ ପାଖାପାଖି କର୍ନଫ୍ଲେକ୍ସ ନେଇଯାଇଛେଁ। ଯଦି ଆପଣମାନକେ ପସନ୍ଦ ତାହେଲେ ଆପଣମାନେ ଆଡ଼୍ କରବେ। 1/4 ଟି ସ୍ପୁନ୍ ଗୋଲମରିଚ ଗୁଣ୍ଡ ନେଇଯାଇଛେଁ, ଦେଖିପାରୁଥିବେ। ଆଉ ଏଇ ସାଇଡ୍ ନେଇଯାଇଛେଁ ମୁଇଁ ଏନ୍ତା ନଡ଼ିଆ ନେଇଯାଇଛେଁ ଛୋଟ ଛୋଟ ପିସେସ୍ରେ କାଟିକି। ଇ ସବୁ ଜିନିଷକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ଛୋଟ ବାଉଲରେ ମୁଇଁ ନେଇଯାଇଛେଁ 2ରୁ 3 ଚାମଚ ପାଖାପାଖି ଗୁଡ଼ ନେଇଯାଇଛେଁ। ଆଉ ଇନେ 1 କପ୍ ଭର୍ତ୍ତି କରିକି ଦହି ନେଇଯାଇଛେଁ। ଦହିକେ ପୁରା ଭଲ୍ ଭାବରେ ମୁଇଁ ଫେଣ୍ଟିକି ଇନେ ୟୁଜ୍ କରୁଛେଁ। ଆଉ ଇନେ ଗୁଟେ ବଡ଼ ବାଉଲରେ ନେଇଯାଇଛେଁ ଚୁଡ଼ା, ଆଉ ଚୁଡ଼ାକେ ମୁଇଁ ଭଲ୍ କରି ଦୁଇରୁ ତିନ୍ ଥର ଧୁଇ ଦେଇଥିଲି। ଧୁଇ ସାରିଲା ପରେ ଆମେ ୟୁଜ୍ କର୍ମା। ତ ଚାଲୁନ୍, ଇ ସବୁ ଜିନିଷକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ଗୁଟେ ବଡ଼ ବାଉଲ ନେଇଯାଇଛେଁ। ଇ ବାଉଲରେ ଆମେ ସବୁ ଜିନିଷ ମିକ୍ସ କର୍ମା। ତ ଫାର୍ଷ୍ଟ ଆମେ ବାଉଲରେ ଚୁଡ଼ାକେ ଆଡ଼୍ କରିଦେମା। ଚୁଡ଼ା ଆଡ଼୍ କରି ସାରିଲା ପରେ ଆମେ ପ୍ଲେଟ୍ରେ ଯାହା ସବୁ ମୁଇଁ ଆପଣମାନକେ ଦେଖାଲି, ସେ ସବୁ ଜିନିଷକେ ଆମେ ଇନେ ଆଡ଼୍ କରିଦେମା। କଦଳୀ ମୁଇଁ ଆଡ଼୍ କରିଦଉଛେଁ, ନଡ଼ିଆ ବି ଆଡ଼୍ କରିଦେମା, କର୍ନଫ୍ଲେକ୍ସ ଆଡ଼୍ କରିଦଉଛେଁ, ତାର୍ ସାଙ୍ଗେ ଇନେ ଗ୍ରେଟ୍ କରିକି ରଖିଥିଲି ସେ ନଡ଼ିଆ ସବୁ ବି ଆଡ଼୍ କରିଦଉଛେଁ। ଏବେ ଆମେ ଇନେ ଆଡ଼୍ କରିଦେମା ଗୋଲମରିଚ ଗୁଣ୍ଡ। ଗୋଲମରିଚ ଗୁଣ୍ଡ ଆଡ଼୍ କରିଦେଇ ସାରିଲା ପରେ ଆମେ ଗୁଡ଼ ଇନେ ଆଡ଼୍ କରିଦେମା। ଗୁଡ଼ ବଦଳରେ ଆପଣମାନେ ଚିନି ବି ଆଡ଼୍ କରିପାରବେ। ଗୁଡ଼ ଆଡ଼୍ କରି ସାରିଲା ପରେ ଇନେ ମୁଇଁ ଦହି ଆଡ଼୍ କରିଦଉଛେଁ। ଦହି ଆଡ଼୍ କରି ସାରିଲା ପରେ ସେଇ ବାଉଲରେ ମୁଇଁ ଆଡ଼୍ କରିଦଉଛେଁ ହାଫ୍ କପ୍ ପାଖାପାଖି ପାଏନ୍ ଆଡ଼୍ କରିଦଉଛେଁ। ପାଏନ୍ ଟିକେ ଆଡ଼୍ କରି ସାରିଲା ପରେ ଇ ସବୁ ଜିନିଷକେ ଆମେ ବହୁତ ଭଲ ଭାବରେ ମିଶେଇ ଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସବୁ ଜିନିଷ ପୁରା ବହୁତ ଭଲ ଭାବରେ ମୁଇଁ ମିକ୍ସ କରିଦେଇଛେଁ। ଆପଣମାନେ ଚାହିଁଲେ ଇନେ ଡ୍ରାଇ ନଟ୍ସ ବି ଆଡ଼୍ କରିପାରବେ। ଯଦି ଆପଣମାନକେ ପସନ୍ଦ ତାହେଲେ, ଆଉ ଯଦି ଆଭେଲେବଲ୍ ଅଛେ ତାହେଲେ ଆପଣମାନେ ଆଡ଼୍ କରୁନ୍ ଡ୍ରାଇ ନଟ୍ସ ସବୁ ଛୋଟ ଛୋଟ ପିସେସ୍ରେ କାଟିକି। ତ ଇନେ ପୁରାପୁରି ରେଡି ହେଇଯାଇଛେ ଦହି ଚୁଡ଼ାର ସୁଆଦିଆ ରେସିପି, ଦେଖିପାରୁଥିବେ ଆପଣମାନେ। ସର୍ଭ କରବାର ଆଗରୁ ମୁଇଁ ଇନେ ଆଉ ଟିକେ ଗ୍ରେଟ୍ କରିକି ରଖିଥିଲି ସେ ନଡ଼ିଆ ସବୁକେ ଇନେ ମୁଇଁ ଆଡ଼୍ କରିଦଉଛେଁ। ତ ଇନେ ଦେଖିପାରୁଥିବେ, ଗ୍ରେଟ୍ କରିଥିଲି ସେ ନଡ଼ିଆ ସବୁ ଆଡ଼୍ କରିଦେଇଛେଁ ଆଉ ସର୍ଭ କରବାର ଲାଗି ପୁରାପୁରି ଦହି ଚୁଡ଼ା ରେଡି ହେଇଯାଇଛେ। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇଥିବା। ଟିକେ ବି ଦହି ଚୁଡ଼ାର ରେସିପି ପସନ୍ଦ ଆଇଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। Thanks for watching. Bye bye, take care.